ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକିରି। ଯେନ୍ତା ଆପଣମାନେ ଜାନୁଛନ୍ ଯେ ମୁଇଁ ବିଭିନ୍ନ ସମୟରେ ବିଭିନ୍ନ ପ୍ରସଙ୍ଗ ଆପଣମାନଙ୍କର ସାମ୍ନାଥି ନେଇକିରି ଆଏସିଁ, ଯେନ୍ଟାକି ଆପଣମାନେ ନିହାତି ଜାନବାର ଜରୁରୀ। ଆମର୍ ଚାରିପାଖେ ଯେନ୍ଟା ଘଟୁଛେ ବିଶିଷ୍ଟ ମାନେ ଘଟଣାବଳୀ ସବୁ, ସେ ଘଟଣାର ମାନେ ବିଶ୍ଳେଷଣ ଆପଣମାନଙ୍କର ସାମ୍ନାଥି ନେଇକିରି ଆଏସିଁ। ଆଏଜ୍ ହେନ୍ତା ଗୁଟେ ବିଶ୍ଳେଷଣ ଆପଣମାନଙ୍କର ସାମ୍ନାଥି ନେଇକିରି ଆଇଛେଁ ଦର୍ଶକ ବନ୍ଧୁ। ଆଏଜ୍ ଯେନ୍ତା ସକାଲୁ ମୁଇଁ ଉଠିକିରି ପେପର ମାଧ୍ୟମରେ ପଢୁଥିଲି ଯେ ମାନେ କିଛି ମାତ୍ରାରେ ଡ୍ରଗ୍ସ ଧରା ପଡ଼ିଛେ ଆମର ଅଞ୍ଚଳରେ, ଯେନ୍ଟା ଟାଉନ ଥାନା ପୁଲିସ ଧରିଛନ୍, ଯେନ୍ଟାକି ରାଉରକେଲାନୁ ଚାଲାନ ହେଇକିରି ସୁନ୍ଦରଗଡ଼କେ ଆସୁଥିଲା। ପ୍ରାୟ 50,000 ଟଙ୍କାର ଡ୍ରଗ୍ସ ଧରିଛନ୍ କହିକିରି ଯାହା ସୂଚନା ମିଲଛେ। ଦର୍ଶକ ବନ୍ଧୁ, ଇଟା ତ ନିଶ୍ଚିତ ଭାବରେ ଆପଣ ଜାନୁଥିବେ ଯେ ସୁନ୍ଦରଗଡ଼ ସହରାଞ୍ଚଳଥି ବି ମାନେ ବିଭିନ୍ନ ସମୟରେ ଏନ୍ତା ଇ ଡ୍ରଗ୍ସ ଧରା ପଡ଼ିଛେ। ନିଶ୍ଚିତ ଭାବରେ ପୁଲିସ ମଝି ମଝିରେ ଛାପା ମାରୁଛେ ଖବର ମିଲଲେ। କିନ୍ତୁ ଆପଣ ଦେଖୁନ୍, ସୁନ୍ଦରଗଡ଼ରେ ଲେଖେ ଜାଗାଥି ବି କେନ୍ତା ଇ ଡ୍ରଗ୍ସ ମାନେ ଏତ୍କି ବଢ଼ିଗଲାନ। ଆଉ ଇତାର ଆଗରୁ, ବହୁତ ବରଷ ଆଗରୁ ଗ୍ରାମାଞ୍ଚଳଥି ବି ଡ୍ରଗ୍ସ ଧରା ପଡ଼ିଛେ। ହେନ୍ତା ଯେ ମାନେ ଯାହା ସୂଚନା ଅଛେ ମୋର୍ନେ, ମାନେ ବିଭିନ୍ନ ଜାଗାରେ ଗ୍ରାମାଞ୍ଚଳଥି ବି ଡ୍ରଗ୍ସ ମାଫିଆ ମାନେ ଅଛନ୍, ଯେନ୍ ମାନେ କମ୍ ମାତ୍ରାରେ ଡ୍ରଗ୍ସ ବିକୁଛନ୍। ଅନେକ ସମୟରେ ପୁଲିସ ଆଉ ନାର୍କୋଟିକ୍ସ ଟିମ୍ ଧରୁଛନ୍ ସେମାନକେ ନିଶ୍ଚିତ ଭାବରେ। କିନ୍ତୁ ହେଲେ ବି ଦେଖୁନ୍, କେନ୍ତା ପୁରପଲ୍ଲୀରେ ଇ ଡ୍ରଗ୍ସଟା ପହଞ୍ଚି ସାରିଛେ। ଆଉ ଏଟା ମାନେ ଯୁବପିଢ଼ି ତାର ମାନେ କବ୍ଜାରେ କେନ୍ତା ଡ୍ରଗ୍ସର ଆଇଯାଉଛନ୍, ସେଟା ନିଶ୍ଚିତ ଭାବରେ ବହୁତ ଦୁଃଖର କଥା। ଆମେ ସେଟା ଟିଭିରେ ଦେଖୁଥିଲୁ, ବିଭିନ୍ନ ପେପରରେ ପଢୁଥିଲୁ, ଆଉ ବିଭିନ୍ନ ଡକୁମେଣ୍ଟାରୀ ବି ଡ୍ରଗ୍ସ ବାବଦରେ ଆମେ ନିଶ୍ଚିତ ଭାବରେ ସମସ୍ତେ ଟିଭିରେ ଦେଖିଥିମା ଯେ କେନ୍ତା ଡ୍ରଗ୍ସଟା ମାନେ ଯଦି କିଏ ଆଦି ହେଇଗଲା, ଯିଏ ଡ୍ରଗ୍ସ ଏଡିକ୍ଟ ହେଇଗଲା, ମାନେ କେନ୍ତା ସେ ତାର ଜୀବନଟା ହେଇଯିସି ଆଉ କେନ୍ତା ସେ ଲାଷ୍ଟକେ ଜୀବନ ହରାସି। ନିଶ୍ଚିତ ଭାବରେ ଏଖେନ୍ ଅନେକ ଜାଗାରେ ନିଶା ମୁକ୍ତି କେନ୍ଦ୍ର ସବୁ ଖୋଲା ଯାଇଛେ। ଆଉ ସେନେ ମାନେ ବିଶେଷ କରି ଯେନ୍ ଆଲକୋହଲିକ୍ ଅଛନ୍, ଯେନ୍ ମାନେ ମଦୁଆ ଅଛନ୍, ସେମାନଙ୍କର ଘରର ଲୋକ୍ ନିଶ୍ଚିତ ଭାବରେ ସେ ନିଶା ମୁକ୍ତି କେନ୍ଦ୍ରରେ ସେମାନକେ ରଖୁଛନ୍। ଆଉ ସେ ତାଙ୍କର କିଛିଟା ନିଶ୍ଚିତ ଭାବରେ ଲାଭ ଦଉଛେ, ଯେନ୍ ମାନେ ଆଲକୋହଲିକ୍ ଅଛନ୍। କିନ୍ତୁ ଆପଣ ଦେଖୁନ୍ ଯେ ଡ୍ରଗ୍ସଟା କେତେ ମାନେ ମାରାତ୍ମକ ଜିନିଷ୍ ଆଏ। ଏଥିର୍ ଲାଗି ବି ନିଶ୍ଚିତ ଭାବରେ ଗୁଟେ ବିଶେଷ ନିଶା ମୁକ୍ତି କେନ୍ଦ୍ର ହେବାର କଥା। ଯେନ୍ ମାନେ ଡ୍ରଗ୍ସ ଏଡିକ୍ଟ ହେଇଯାଉଛନ୍, ସେମାନକେ କେନ୍ତା ସେନୁ ପୁନରୁଦ୍ଧାର କରାଯିବା ତାଙ୍କର ଜୀବନକେ, ସେତାର ଉପରେ ବି ନିଶ୍ଚିତ ଭାବରେ ସରକାର ପ୍ରଶାସନ ପଦକ୍ଷେପ ନେବାର କଥା। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ତା ଆଏଜ୍ ଗୁଟେ ମୁଇଁ ପଢ଼ଲି ପେପର, ସେ ଆପଣକେ କହୁଛେଁ ଯେ ଯେନ୍ତା ଡ୍ରଗ୍ସ ଧରା ପଡ଼ଲା ଆପଣଙ୍କର, ରାଉରକେଲାନୁ ସୁନ୍ଦରଗଡ଼ ଆସୁଥିଲା, ଆଉ ମେ ବି ସେ ନାଲା ରୋଡ଼ ଅଞ୍ଚଳନୁ ରାଉରକେଲାର ସେନୁ ଡ୍ରଗ୍ସ ନେଇକିରି ଆଉଥିଲା। ଆଗରୁ ବି ମାନେ ଅନେକ ନଜିର ରହିଛେ ଯେ ନାଲା ରୋଡ଼ ଏରିଆରେ ଡ୍ରଗ୍ସ କାରବାର ହଉଛେ, କିନ୍ତୁ ଇନେ ତ ଡ୍ରଗ୍ସ ଧରା ହେଲା ଦର୍ଶକ ବନ୍ଧୁ। କିନ୍ତୁ ସେଟା ଫେର୍ ଆଗକେ ତଦନ୍ତ ହଉଛେ କି ନି, ଆଉ ତାର ମୂଳ ଗାଁକେ ଯାଉଛେ କି ନି ସେ ତଦନ୍ତ, ମାନେ ଡ୍ରଗ୍ସଟା କେନୁ ଆଏଲା, ଆଉ ଆଗାମୀ ଦିନରେ କେନ୍ତା ସେହି ପଏଣ୍ଟନୁ କେନ୍ତା ଡ୍ରଗ୍ସ ଆଗକେ ଆସି ନି ପାରବା, ଯେନ୍ତା ଆମର ସୁନ୍ଦରଗଡ଼କେ, ୟା ଯେନେ ଯଦି ସେ ଡ୍ରଗ୍ସ ମାଫିଆକେ ରାଉରକେଲାରେ ଧରାଯାଏ, ନିଶ୍ଚିତ ଭାବରେ ହେଲେ ସେଟା କିଛି ଅଙ୍କୁଶ କଷା ଯାଇପାରେ ଇ ଡ୍ରଗ୍ସ ବିତରଣରେ। ଆଉ ଯଦି ମାଫିଆକେ ହିଁ ଧରା ନି ଯିବା ହେଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ଇ ମାନେ ଖାଲି ଦୁଇ ଜଣ ଆନୁଥିଲେ ଧରା ପଡ଼ଲେ, କିନ୍ତୁ ଆଗାମୀ ଦିନରେ ଆଉ କିଏ ନି ଆନୁଥିବା କହିକିରି କାଏଁ ଗ୍ୟାରେଣ୍ଟି ଅଛେ? ନିଶ୍ଚିତ ଭାବରେ ଆମର ଆଖେ ପାଖେ ଯେନ୍ ଜୁଆନ ପିଲାମାନକେ ବି ଆପଣମାନେ ଦେଖୁଥିବେ, ବହୁତ ଲୋକ୍ ଡ୍ରଗ୍ସ ଏଡିକ୍ଟ ହେଇଗଲେନ। ସେଟା ତ ମାନେ ନିର୍ଦ୍ଧାରିତ ଭାବରେ କହି ନି ହୁଏ ସ୍ପଷ୍ଟ ଭାବରେ, କିନ୍ତୁ ତାଙ୍କର ଆଚରଣ ବହୁତ ଜାଗାରେ ଜଣା ପଡ଼୍ସି, ଯେନ୍ତା କି ସେମାନେ ଡ୍ରଗ୍ସ ଏଡିକ୍ଟ ଆନ୍ତ କହିକିରି। ଆଉ ସେମାନେ ଏଡିକ୍ଟେଡ୍ ହେନ୍ତା ହେଇଯାଉଛନ୍ ଯେ ମାନେ ସେମାନେ ହିତାହିତ ଜ୍ଞାନ ବି ଭୁଲେଇ ଦଉଛନ୍। ଆପଣମାନେ ଦେଖୁଥିବେ ଯେ ବହୁତ ମାନେ ଜୁଆନ ପିଲାମାନେ ବହୁତ ସ୍ପିଡରେ ଗାଡ଼ି ଚଲଉଛନ୍। ଅନେକ ସମୟରେ ଅନେକ ଲୋକ୍ ମାନେ କଥାବାର୍ତ୍ତା ହଉଛନ୍ ଯେ ଇମାନେ ଏଇଟା ସବୁ ମାନେ ଡ୍ରଗ୍ସ ନଉଛନ୍, ହେଥିର୍ ଲାଗି ମାନେ ଏତ୍କି ସ୍ପିଡ ଗାଡ଼ି ଚଲଉଛନ୍ ଭିଡ଼ରେ କହିକିରି କହୁଛନ୍। ଅନେକ ସମୟରେ ଆକ୍ସିଡେଣ୍ଟ ବି ଏଥିର୍ କାରଣ ଲାଗି ହଉଛେ। ନିଶ୍ଚିତ ଭାବରେ ଜିଲ୍ଲା ପୁଲିସ ତାର ଉପରେ ପଦକ୍ଷେପ ଉଠଉଛେ, କିନ୍ତୁ ହେଲେ ବି ଆହୁରି ମାନେ ତାର ଉପରେ ଅଙ୍କୁଶ କଷା ଯିବାର କଥା। ପ୍ରଶାସନ ଆଉ ପୋଲିସ ପ୍ରଶାସନ ନିଶ୍ଚିତ ଭାବରେ ତାର ଉପରେ ଆହୁରି କଠୋର ପଦକ୍ଷେପ ଉଠାବାର କଥା, ଆଉ ତଦନ୍ତ ବି କରବାର କଥା ଯେ ଆଗାମୀ ଦିନରେ କମ୍ ସେ କମ୍ ଆମେ ତ ଇନେ ଅଛୁଁ, ହେଲେ ଆମର୍ ଜିଲ୍ଲାରେ କେନ୍ତା ତାର ପ୍ରାଦୁର୍ଭାବଟା କମବା, ତାର ଉପରେ ମାନେ ବିଶେଷ ଧ୍ୟାନ ଦେବାର କଥା। କାଏଁଯେ ଯୁବପିଢ଼ି ଯଦି ଇ ଡ୍ରଗ୍ସର ଆଦି ହେଇଯିବେ, ଡ୍ରଗ୍ସ ଏଡିକ୍ଟ ହେଇଯିବେ, ହେଲେ ନିଶ୍ଚିତ ଭାବରେ ଆମକେ ବହୁତ ମାନେ ଆମର୍ ଜିଲ୍ଲାର ଭବିଷ୍ୟତ ବି ଅନ୍ଧାର ହେଇଯିବା। ଯେନ୍ତା କି ଆପଣମାନକେ ଅନେକ ସମୟରେ କହିଛେଁ, ଯେନ୍ତା କି ଦାରୁ ମାଫିଆ, ହେନ୍ତା ବିଭିନ୍ନ ମାଫିଆ କଥା କହିଛେଁ। ଦାରୁ ଲାଗି କାଣା ହଉଛେ ଆପଣକେ ମାନେ ବୁଝାବାରଟା ମାନେ ଦରକାର ନୁହେଁ। ହେନ୍ତା ମାନେ ଡ୍ରଗ୍ସ ଏଡିକ୍ଟ ଯେନ୍ ମାନେ ହେଇଯାଉଛନ୍, ତାଙ୍କର୍ ପରିବାର କେନ୍ତା ଭାସି ଯାଉଛେ। ବିଶେଷ କରି ଯୁବପିଢ଼ି ଇତାର ଆଦି ହେଇଯାଇସନ୍। ପ୍ରଥମେ ପ୍ରଥମେ ତ ସୌକିନ ହିସାବରେ ନେସନ୍, କିନ୍ତୁ ପରବର୍ତ୍ତୀ ସମୟରେ ଆପଣମାନେ ଦେଖୁଥିବେ ଯେ ମାନେ ସେମାନେ ପୁରା ଏନ୍ତା ଏଡିକ୍ଟେଡ୍ ହେଇଯାଇସନ୍ ଯେ ତାଙ୍କର୍ ଜୀବନ ମାନେ ଜିଇଁବାର ଶୈଳୀ ଚେଞ୍ଜ ହେଇସି। ଆପଣମାନେ ଇଟା ବିଭିନ୍ନ ବିଜ୍ଞାପନରେ ବି ଦେଖୁଥିବେ, ବିଭିନ୍ନ ଚଳଚ୍ଚିତ୍ରରେ ବି ଦେଖୁଥିବେ, କେନ୍ତା ଡ୍ରଗ୍ସ ଏଡିକ୍ଟ ମାନେ ତାଙ୍କର୍ ଜୀବନଟା କେନ୍ତା ହେଇଯାଇସି କହିକିରି। ନିଶ୍ଚିତ ଭାବରେ ଯଦି ଯୁବପିଢ଼ି ଇ ମୋର୍ ଭିଡ଼ିଓକେ ଦେଖୁଛନ୍, ଆଉ ଯୁବପିଢ଼ି ଯଦି ଯିଏ ବି ଡ୍ରଗ୍ସ ଯଦି ସେବନ କରୁଛେ, ହେଲେ ନିଶ୍ଚିତ ଭାବରେ ସେନୁ ଦୂରେଇ ଯିବାର୍ ଲାଗି ଚେଷ୍ଟା କରୁନ୍। ଆଉ ଆଜ୍ ନୁ କମ୍ ସେ କମ୍ ନିଜେ ଦୃଢ଼ୋକ୍ତି ପ୍ରକାଶ କରୁନ୍, ଆଉ ନିଜେ ସଂକଳ୍ପ କରୁନ୍ ତ ଆଜ୍ ନୁ ଆପଣମାନେ ଇ ଡ୍ରଗ୍ସକେ ଛାଡ଼ବେ କହିକିରି, ଯଦି ଯେ ଡ୍ରଗ୍ସର ସେବନ କରୁଛେ। ଆଉ ଇ ଡ୍ରଗ୍ସଟା ହଉଛେ ବହୁତ ମାରାତ୍ମକ। ଇତାର୍ ଲାଗି ମାନେ ନିଶ୍ଚିତ ଭାବରେ ସରକାର ଆଉ ପ୍ରଶାସନ, ଆମର୍ ସ୍ଥାନୀୟ ପ୍ରଶାସନ ବି ଇତାର୍ ଉପରେ ସଚେତନତା ସୃଷ୍ଟି କରବାର୍ କଥା ଯେ ମାନେ ଡ୍ରଗ୍ସଟା କେତେ କ୍ଷତିକାରକ ଆଏ ଗୁଟେ ଜୀବନ ଲାଗି, ଗୁଟେ ସମାଜ ଲାଗି। ନିଶ୍ଚିତ ଭାବରେ ଏନ୍ତା ସଚେତନ ଯଦି ଆମେ ଆମର୍ ଲୋକମାନକେ କରିପାରମା, ହେଲେ ନିଶ୍ଚିତ ଭାବରେ ବହୁତ ବଢ଼ିଆ ହେଇପାରମା। ନିଶ୍ଚିତ ଭାବରେ ପୁଲିସ ସବୁବେଲେ ମାନେ ଡ୍ରଗ୍ସ ପଛେ ଧାଇଁ ନି ପାରେ, କି ମାନେ କୌଣସି ମାନେ ବିଭାଗ ମାନେ ଗୁଟେ ଜିନିଷର ପଛେ ରହି ନି ପାରେ। ପୁଲିସର ଅନେକ କାମ ରହିଛେ, ଲ ଆଣ୍ଡ ଅର୍ଡର ସିଚୁଏସନ୍ ନୁ ନେଇକିରି ବିଭିନ୍ନ ସମସ୍ୟା ପୁଲିସର ରହିଛେ, ଯାହାର ତଦନ୍ତ କରବାର ପୁଲିସର ଦାୟିତ୍ୱ ଆଏ। ମାନେ କେନ୍ସି ନା କାଣା ପ୍ରୋଗ୍ରାମ ହେଲେ ବି ଆପଣମାନେ ଦେଖୁଥିବେ ପୁଲିସ ଠିଆ ହଉଛେ, ବ୍ୟାଙ୍କରେ ପୁଲିସ ଠିଆ ହଉଛେ, ଆପଣକେ ସୁରକ୍ଷା ଦେବାର ଲାଗି ପୁଲିସ ଭାଇମାନେ ରାତ ସାରା ଚେତିକିରି ରହୁଛନ୍। ଭାବୁତ୍ ଆପଣଙ୍କର ମାନେ ଲାଗି ପୁଲିସ କେତେ ଲାଗି ପଡ଼ିଛେ। ହେଥିର୍ ଲାଗି ମାନେ ପୁଲିସ ସବୁବେଲେ ସବୁ ଜିନିଷଟା କରିପାରବା କହିକିରି ମାନେ କିଛି ଇଏ ମାନେ ଜରୁରୀ ନିନ। ହେଥିର୍ ଲାଗି ଆମର୍ ସାଧାରଣ ଲୋକ୍ ବି ସଚେତନ ହେବାର୍ କଥା ଯେ ମାନେ ଯେନ୍ତା ଇ ଡ୍ରଗ୍ସ କାରବାର ଉପରେ କେନ୍ତା ଅଙ୍କୁଶ ଲଗେଇ ପାରବା। ଯଦି ଆପଣମାନଙ୍କର ଜାନକାରୀ ଥି ଯଦି କିଏ ଡ୍ରଗ୍ସ ବିକୁଛେ ୟା ଯଦି କିଏ ଡ୍ରଗ୍ସ ବି ସେବନ କରୁଛେ, ନିଶ୍ଚିତ ଭାବରେ ସ୍ଥାନୀୟ ପ୍ରଶାସନ ସାଙ୍ଗେ ସାଙ୍ଗେ ପୋଲିସକେ ବି ତାର ଉପରେ ନିଶ୍ଚିତ ଭାବରେ ଆପଣମାନେ ଖବର ଦେବାର କଥା, ସୂଚନା ଦେବାର କଥା। ହେଲେ ଆଗାମୀ ଦିନରେ ସରକାର ଆଉ ପ୍ରଶାସନ ତାର ସାଙ୍ଗେ ସାଙ୍ଗେ ପୋଲିସ ବିଭାଗ ନିଶ୍ଚିତ ଭାବରେ ତାର ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରିକିରି ନିଶ୍ଚିତ ଭାବରେ ଇ ଯେନ୍ ଡ୍ରଗ୍ସ କାରବାରକେ କେନ୍ତା କମେଇ ପାରବେ ଆଉ ତାର ଉପରେ କେନ୍ତା ଅଙ୍କୁଶ ଲାଗି ପାରବା, ତାର ଉପରେ ମାନେ ସେମାନେ ପଦକ୍ଷେପ ନେଇ ପାରବେ। ହେଥିର୍ ଲାଗି ଆମର୍ ମାନେ ନିଶ୍ଚିତ ଭାବରେ ଆମର୍ ଯେନ୍ ପଦକ୍ଷେପ ରହେବା ଆଗାମୀ ଦିନରେ, ହେଟା ଆମର୍ ସମାଜକେ ମାନେ ଆହୁରି ସୁଦୃଢ଼ କରବା। ଯଦି ଆମେ ଇ ଡ୍ରଗ୍ସ ନୁ ମାନେ ପିଲାମାନକେ ବଞ୍ଚେଇକେ ଚାହୁଁଛୁ, ନିଶ୍ଚିତ ଭାବରେ ଆମକେ ପଦକ୍ଷେପ ନେଇ ପଡ଼ବା। ହୁଏତ ମାନେ ଇଟା ବହୁତ କମ୍ ମାତ୍ରାରେ ଡ୍ରଗ୍ସ ଧରା ପଡ଼ିଛେ, ହୁଏତ ବହୁତ ମାତ୍ରାରେ ଡ୍ରଗ୍ସ ଚାଲାଣ ବି ହଉଥିବା। ଆପଣମାନେ ବିଭିନ୍ନ ସମୟରେ ଦେଖୁଥିବେ ବି, ଗଞ୍ଜେଇ ବି ଧରା ପଡୁଛେ। ମାନେ ବିଭିନ୍ନ ସମୟରେ ଆପଣ ଦେଖିବେ ମଦ ବି ଚୋରା ହିସାବରେ ମାନେ ନେଇକିରି ଲୋକ୍ ଆଉଛନ୍ ଆଉ ବିକୁଛନ୍। ନିଶ୍ଚିତ ଭାବରେ ଇ ଯେନ୍ ନିଶା ଦ୍ରବ୍ୟ ସବୁ ଅଛେ, ନିଶ୍ଚିତ ଭାବରେ ଆମର୍ ଇଟା ମାନେ ସମାଜକେ ମାନେ ଦୁର୍ବଳ କରୁଛେ। ଆମର୍ ସମାଜର ଯେନ୍ ଉତ୍ତରୀୟ ପିଢ଼ି ଅଛନ୍, ଯେନ୍ ଆଗାମୀ ପିଢ଼ି ଅଛନ୍, ତାଙ୍କେ ପୁରା ବରବାଦ କରବାରେ ମାନେ ପଛଘୁଞ୍ଚା ନି ଦେବା। ନିଶ୍ଚିତ ଭାବରେ ଇତାର୍ ଲାଗି ଆମେ ପରିବାର ଭିତରେ ବି ଆମର୍ ଛୁଆମାନକେ ମାନେ ଉଚିତ ସଂସ୍କାର ଦେବାର ଜରୁରୀ ହେଇଯାଇଛେ। ବିଦ୍ୟାଳୟମାନକେ ବି ଶିକ୍ଷକମାନଙ୍କର ଦାୟିତ୍ୱ ରହୁଛେ ଯେ ସେ ବିଦ୍ୟାଳୟରେ ଶିକ୍ଷକମାନେ ନିଶ୍ଚିତ ଭାବରେ ତାଙ୍କର ମାନେ ଯେନ୍ ଛାତ୍ର ସବୁ ଅଛନ୍, ଛାତ୍ରୀ ସବୁ ଅଛନ୍, ତାଙ୍କେ ଇ ବିଷୟରେ ନିଶ୍ଚିତ ଭାବରେ ସଚେତନ କରାବେ। ହେଲେ ଆଗାମୀ ଦିନରେ ସେମାନେ କେନ୍ଟା ଭଲ୍ କେନ୍ଟା ଖରାପ ଜାନି ପାରବେ, ହେଲେ ଉଚିତ ଡିସିଜନ୍ ନେବେ ଆଉ ଇ ଡ୍ରଗ୍ସ ସେବନ କାରବାର ନୁ ନିଶ୍ଚିତ ଭାବରେ ଦୂରେଇ ରହେବେ। ସବକନୁ ମାନେ ଜରୁରୀ ଆଏ, ଯଦି ସାଧାରଣ ଲୋକ ସଚେତନ ହେଇଯିବା, ସାଧାରଣ ଯୁବପିଢ଼ି ସଚେତନ ହେଇଯିବା, ନିଶ୍ଚିତ ଭାବରେ କୌଣସି ବି ନିଶା ଦ୍ରବ୍ୟ କାରବାର ଉପରେ ଅଙ୍କୁଶ ଲାଗ୍ବା। ଆଉ ଯଦି କେହି ବି ତାର ଉପରେ ଧ୍ୟାନ ନି ଦେବେ, ଖାଲି ଏନ୍ତା ଯଦି ପୁଲିସ ଧରୁଥିବା, ଆମେ ସମାଜର ଲୋକମାନେ ଯେନ୍ ସାଧାରଣ ଲୋକ ଅଛୁଁ, ସେମାନେ ଯଦି ଚୁପ୍ ରହେମା, ନିଶ୍ଚିତ ଭାବରେ ଇଟା ମାନେ ବିଭିନ୍ନ ଯେନ୍ତା ସିଟି ଗରାଥି ତାର ପସରା ମେଲେଇଛେ ଡ୍ରଗ୍ସ କାରବାରଟା। ଆପଣମାନେ ଦେଖୁଥିବେ ଯେ ବିଭିନ୍ନ ପୋର୍ଟରେ ବି ମାନେ ବହୁତ ବହୁତ ମାତ୍ରାରେ, ମାନେ ହଜାର ହଜାର କେଜି ମାତ୍ରାରେ ମାନେ ଡ୍ରଗ୍ସ ଧରା ପଡୁଛେ, ମାନେ କୋଟି କୋଟି ଟଙ୍କାର। ନିଶ୍ଚିତ ଭାବରେ ଆପଣମାନେ ଖବର କାଗଜରେ ପଢୁଥିବେ, ଟିଭି ଚ୍ୟାନେଲ୍ ମାନକେ ନିଶ୍ଚିତ ଭାବରେ ଶୁଣୁଥିବେ, ନିହେଲେ ବି ସୋସିଆଲ ମିଡ଼ିଆରେ ଆପଣଙ୍କର ସୂଚନା ନିଶ୍ଚିତ ଭାବରେ ପହଞ୍ଚୁଥିବା। ଆପଣ ଭାବୁନ୍ ଯେ ଆମର ଦେଶରେ କେନ୍ କେନ୍ ଆଡ଼ୁ ମାନେ ଡ୍ରଗ୍ସ ଆଉଛେ। ନିଶ୍ଚିତ ଭାବରେ ଆମର ନାକେ ଯେତେବେଲେ ଡ୍ରଗ୍ସ ଆମର ଦେଶକେ ପହଞ୍ଚୁଛେ, ହେଲେ ନିଶ୍ଚିତ ଭାବରେ ସେଟା ଆମର ସୁନ୍ଦରଗଡ଼ ତକ୍ ବି ସେଟା ଆଉଛେ। ହେଥିର୍ ଲାଗି ସରକାରକେ ବି ଇଥିର୍ ଲାଗି ମାନେ ପଦକ୍ଷେପ ନେବାରଟା ବହୁତ ଜରୁରୀ। ଯଦି ଆମର ଦେଶ ଭିତରକେ ଡ୍ରଗ୍ସ ନି ଢୁକବା ବାହାରନୁ, ହେଲେ ନିଶ୍ଚିତ ଭାବରେ ହୁଏତ ଆମର ସୁନ୍ଦରଗଡ଼ ତକ୍ ବି ନି ପହଞ୍ଚେ। କିନ୍ତୁ ସେଟା ତ ସରକାର ବୁଝବା, କିନ୍ତୁ ଆମେ କେନ୍ତା ଅଙ୍କୁଶ ଲଗେଇ ପାରମା? ଆମେ ସଚେତନ କରିପାରମା ପିଲାମାନକେ, ଆମେ ପୁଲିସ ଭାଇମାନକେ ଅନୁରୋଧ କର୍ମା ଆଉ ପ୍ରଶାସନକେ ଅନୁରୋଧ କର୍ମା ଯେ ତାର ଉପରେ ଦୃଢ଼ ପଦକ୍ଷେପ ନେଇକିରି ଅଙ୍କୁଶ ମାନେ କଷାଯାଉ, ଯେ ମାନେ ଇ କାରବାରଟା ଯେନ୍ତା ଆଗାମୀ ଦିନରେ ଆଉ ନି ବଢ଼ୁ କହିକିରି। ଆଉ ଯଦି ଆମେ ତାର ଉପରେ ଦୃଢ଼ ପଦକ୍ଷେପ ନେମା, ନିଶ୍ଚିତ ଭାବରେ ଆଗାମୀ ଦିନରେ ଆମର ଯେନ୍ ଯୁବପିଢ଼ି ମାନେ ଇ ଆପଣଙ୍କର ଇ ଡ୍ରଗ୍ସ କାରବାରନୁ, ଇ ଡ୍ରଗ୍ସ ସେବନନୁ ବଞ୍ଚି ପାରବେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ କଥାଟା ମାନେ ଛୋଟ ହେଲେ ବି ଆଜ୍ ମୁଇଁ ଯେହେତୁ ମତେ ଶୁଇ ଉଠୁନ୍ ସାର୍ ମୁଇଁ ପେପରଟା ଦେଖିଲି ଅନଲାଇନ୍ ଫୋନରେ, ହେଥିର୍ଲାଗି ମୁଇଁ କହେଲି ଯେ ହୁଏତ ବିଶେଷ କିଛି ନି ଜାନଲେ ବି ଇ ବିଷୟରେ ଆପଣକେ କମ୍ ସେ କମ୍ ମୁଇଁ ଆୱେର୍ କରିଦେସି ଯେ ଇ ପ୍ରକାର କାରବାର ଆମର ସୁନ୍ଦରଗଡ଼ରେ ହଉଛେ ଆଉ ତାର୍ ଚେର୍ ବହୁତ ଦୂର ଲମ୍ବିଛେ। ନିଶ୍ଚିତ ଭାବରେ ଆମେ ହେଥିର୍ଲାଗି ସଚେତନ ରହବାର୍ କଥା। ଆମର ଯେନ୍ ଆମରନୁ ଛୋଟ ପିଲାମାନେ ଅଛନ୍, ଯେନ୍ ଯୁବପିଢ଼ି ଅଛନ୍, ତାଙ୍କେ ବି ସଚେତନ କରାବାର୍ କଥା। ଆଉ ଇ ଯେନ୍ ନିଶା କାରବାରନୁ କେନ୍ତା ସମସ୍ତେ ଦୂରେ ରହେବେ, ନିଶା ସେବନନୁ କେନ୍ତା ଦୂରେ ରହେବେ, ଆମର୍ ସମାଜ କେନ୍ତା ଦୂରେ ରହେବା ଆଉ ବର୍ତ୍ତିକିରି ରହେବା, ଆଉ ଆମର୍ ସମାଜ ଆଗାମୀ ଦିନରେ କେନ୍ତା ବଳିଷ୍ଠ ହେବା, ହେତାର ଉପରେ ନିଶ୍ଚିତ ଭାବରେ ଆମେ ପଦକ୍ଷେପ ଉଠାମା। ନିଶ୍ଚିତ ଭାବରେ ପୁଲିସ ଭାଇମାନକେ ଏଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଗାମୀ ଦିନରେ ଇତାର ପ୍ରତି ଆହୁରି ସଚେତନ ରହେବେ କହିକିରି ମୋର୍ ଆଶା ପୁଲିସ ଭାଇମାନେ, ଆଉ ପ୍ରଶାସନ ବି ସଚେତନ ରହେବା କହିକିରି ଆଶା। ଆଉ ଆଗାମୀ ଦିନରେ ଆହୁରି ଯଦି କିଏ ଡ୍ରଗ୍ସ କାରବାର କରୁଛନ୍, ତାର ଉପରେ ବି ଦୃଢ଼ ପଦକ୍ଷେପ ନିଆଯିବା କହିକିରି ମୋର୍ ଦୃଢ଼ ଆଶା ରହିଛେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, କିନ୍ତୁ ଯିବାର ଆଗରୁ ଫେର୍ ଗୁଟେ କଥା କହେବି ଯେ ଆପଣମାନକେ ଭଲ୍ ଲାଗୁଛେ ଭିଡ଼ିଓ ସବୁ, ବହୁତ ମାତ୍ରାରେ ଆପଣମାନେ ଫେସବୁକ୍ରେ ସେୟାର କରୁନ୍, ଆଉ ୟୁଟ୍ୟୁବ୍ ଲିଙ୍କକେ ବି ଫେସବୁକ୍ରେ ସେୟାର କରୁନ୍। ଆଉ କମ୍ ସେ କମ୍ ଆପଣ ଯଦି ଚାହୁଁଛନ୍ ଇ ଭିଡ଼ିଓ ଏନ୍ତା ସବୁ ଜାରି ରହୁ ଆଉ ଆପଣଙ୍କର ସାମ୍ନାଥି ମୁଇଁ ନେଇକିରି ଆସୁଥାଏଁ, ହେଲେ ନିଶ୍ଚିତ ଭାବରେ ଆପଣମାନେ ଇ ଯେନ୍ ମୋର୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କରଲେ କମ୍ ସେ କମ୍ ଆପଣକେ କୌଣସି ପଇସା ଦେଇକେ ଯେ ନି ପଡ଼େ ଦର୍ଶକ ବନ୍ଧୁ, କିନ୍ତୁ ସେଟା ଗୁଟେ ମତେ ସପୋର୍ଟ ହେବା ନିଶ୍ଚିତ ଭାବରେ। ହେଥିଲାଗି ମୁଇଁ ଅନୁରୋଧ କରବି, ଆପଣମାନେ ବହୁତ ମାତ୍ରାରେ ମୋର୍ ଚ୍ୟାନେଲ୍କେ ମାନେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।